ଫଟୋ ଫୁଟା ଇହାଦେ ହେଇ ସାରନୁ, ଏଇଟା ସବୁ ବୁହି ବୁହା କରି ଆମର ସାନା। ଓ, ଓରେ ଭାଇ ସାହେବ। ସ୍ୱାଗତ କରୁଛେଁ ସବକେ ଆଉ ଗୁଟେ ମୋର୍ ନୂଆ ଭିଡିଓରେ। ତ ବହୁତ ଦିନ ଏଇ ଚ୍ୟାନେଲ୍ ଥିନି ଭିଡିଓ ନି ଆସତେ। କାଁ ଯେ ଆସବା ବେଲେ ଦେଖ, କାମ କରି ଆସିଛୁ ବେଙ୍ଗଲୋର କେ, ତ ହେଥିର୍ ଲାଗି ଭିଡିଓ ବି ଅପଲୋଡ କରି ନି ପାରତେ। ତ ଆଜି ଯାଉଛୁଁ, ସେଟା ଡଙ୍ଗର ଅଛେ, ଦେଖି ପାରଛ, ସେ ଉପରକେ ଯିମୁ। ଇନ କାଣା ଗୁଟେ ବଡ଼ ପାହାଡ଼େ ଅଛେ, କାଣା ବୋଲଛନ୍। ତ ସେନକେ ଦେଖି ଯିମୁ। ଆଜି ଛୁଟି କରିଛୁ, ହେଥିର୍ ଲାଗି ବ୍ଲଗ ଟେ ବନାସି ତମକୁ ଜଣେଇ ଦେସି ବହିନ। ଏଇଟା ଦେଖି ପାରୁଥିବ କେତେ ଲୋକ ଯାଉଛୁଁ। ତ ଏଇଟା ଏଇ ଆଡ଼େ ଅଛେ ସବୁ, ଆମେ ଜିନିଷ ପତ୍ର ଘିନି ସାରନୁ ନ, ଥଣ୍ଡା ଥୁଣ୍ଡି ବି ଘିନିଛୁ। ତ ଯୋଉ ଉପରକେ ଚଢ଼ମା, ଦେଖମା କେନ୍ତା କେନ୍ତା ଅଛେ ଜାଗା। ମୁଇଁ ତ କେଭେ ନି ଯିବାର ତେଲ୍। ଏଟା ଦେଖ କେତେ ଲୋକ ଯାଉଛୁଁ, ପୁରା ହିରୋ ହୁରା ପୁରା ଦିଶୁଛନ୍ ସବ୍, ପୁରା ମସ୍ତ ଲାଗ୍ବା ଭଳିଆ ଲାଗୁଛେ, ବୁଟ ସୁଟ କେଜି କରି ଯାଉଛୁଁ। ସେ ଡଙ୍ଗର ଆମେ ଜହ ଦୂର ନି ନ, ଇଆଡୁ ରାସ୍ତା ଅଛେ। ତ ଯୋଉ ଟିକେ ଦୂର ଚଢ଼ି ଗନୁ ନ, ଟିକେ ଦୂର ବେଲେ କାଣା, ଟିକେ ନ ଜଷ୍ଟ ଦେଖ ତ ସିଆଡ଼କେ ଉପର ଅଛେ। ଆରୁ ଇଟା ଧରୁ ଚଢ଼ିକରି ଆସୁଛୁ, ପୁରା ଟିକେ କେ ଚଢ଼ଲା କେ ହଇରାଣ ଲାଗି ଯାଉଛେ। ତ ଦେଖମା ଚଢ଼ି ପାରମା କି ନି, ଚଢ଼ି ତ ପାରମା, ବାଧ୍ୟ ଚଢ଼ମା। ଦେଖ ସେଟା ଚଢ଼ୁଛନ୍ ଆମର ପାର୍ଟି ବାଲେ, ମୁଁ ବି ଯାଉଛେଁ ଧୀରେ ଧୀରେ। ତ କେତେବେଲେ ଲାଗ୍ବା କେ ଜାନେ, ଆମେ ତ ଥଣ୍ଡା ଥୁଣ୍ଡି ସବୁ ରଖିଛୁଁ, ହେଟା ଦେଖି ପାରୁଥିବ, ସେନକେ ଯିମା। ରାସ୍ତା ରୁସ୍ତି କିଛି ନି ନ। ଆରୁ ଉପରୁ କେନ୍ତା ଭିଉ ଦିଶୁଛେ ଦେଖ, ଟିକେ ଦେଖିଦିଅ ଖାଲି କେ। ପୁରା ଫୁଲ୍ ବୱାଲ, ଫୁଲ୍ କ୍ୱାଲିଟି ଦିଶୁଛେ, ପୁରା ପାଗଲ ହେଇଯିବ ଯେନ୍ତା ଦିଶୁଛେ ଯେ ଆମେ ଭାବି ନି, ଆମର ପାଖେ ଅଛେ ନା, ଆମେ ଭାବି ନି ଗୋଟେ ଏନ୍ତା ଜାଗାଟେ ବି ଅଛେ ବୋଲି, କେଭେ ଆସିନି ହେଥିର୍ ଲାଗି। କେନ୍ତା ଦିଶୁଛେ ଦେଖ, କେନ୍ତା ନଜାରା, ପୁରା ବହୁତ ସୁନ୍ଦର ଦିଶୁଛେ ଭାଇ। ପୁରା ଫୁଲ୍ କ୍ୱାଲିଟି, ଫୁଲ୍ ବୱାଲ। ଆମର ପାର୍ଟିଟେ ବାଲେ ସବୁ ଅଛନ୍। ଦେଖ କେନ୍ତା ଦିଶୁଛେ ଯେ। ସେତେ ଦୂର ଚଢ଼ମା, ଏତେ ଦୂର ଚଢ଼ଲା କେନ୍ତା ଲାଗିଗଲାନ। ସେଟା ଦେଖ କେନ୍ତା ଦିଶୁଛେ। ତ ବ୍ଲଗରେ ବନି ରହ। ଆଗକେ ଚଢ଼ୁଛୁ, ପୁରା ଉପରକେ ଚଢ଼ିକି ତମ ଉପର ଭିଉ ବି ଦେଖୁଛୁ। ଆର୍ ଉପରେ ସେ କାଁ ପାହାଡ଼ ଗୁଟେ ଅଛେ ପରେ, ମୁଁ କଥା ବି କହି ନି ପାରବା, ଏତେ ସେ ଫେଫେ ଲାଗୁଛେ। ତ ଉପରକେ ଯାଉଁ ଆରୁ ତମକୁ ଦେଖଉଛେ, ହେଲା। ଅନେକ ଖଣ୍ଡେ ଦୂର ଆସିଗନୁ ନ, ଯେନ୍ତା କି ଦେଖି ପାରୁଥିବ ଏଇଟା, ସେଟା ଗୁଟେ ଆସୁଛେ। ପୁରା କେନ୍ତା ନଜାରା ଦେଖ, ପୁରା ବହୁତ ଭଲ ଦିଶୁଛେ ଭାଇ। ମତେ ଖୁବ୍ ଟେ ଗହଦି ଗଲା, ଏଇଟା ଗୁଟେ ସାର୍ଟ ଖୁଲିଦେନି, ଫୁଲଟା ଏଇଟା ହାଫଟା ଗୁଟେ ଲଗାନି। ଆରୁ ଆମର ପାର୍ଟି ବାଲେ ଦେଖ, ଏଟା ଅଧା ଯାଇକରି ସେନ ବସିଦେଲେ ନ, ବହୁତ ହଇରାଣ ଲାଗୁଛେ। ହଇରାଣ ବେଲେ ଦେଖୁଲ ତ କେନ୍ତା ଭିତରୁ ଭୁତରା କରି ଆସୁନୁ, ତମେ ତ ସବୁ ଦେଖୁଛ। ତ ଏଇଟା ଦେଖ କେନ୍ତା ଦିଶୁଛେ ଦେଖ, ପୁରା ଫୁଲ୍ କ୍ୱାଲିଟି। ଏଟା ସବୁ ହଇରାଣ ହେଇକରି ବସି ଦେଇଛନ୍, ଆରେ ଆମେ ହେତେ ଦୂର ଚଢ଼ବାର ଅଛେ ତେଲ୍। ଆରେ ଏଟା କେନ୍ତା ଦିଶୁଛେ ଦେଖ ଭିଉ, ପୁରା ଫୁଲ୍ କ୍ୱାଲିଟି। ବହୁତ ଭଲ ଲାଗୁଛେ ଭାଇ, କାମ କରିଛୁଁ ଯେ କାଁ ହେଲା, ଟିକେ ଏନ୍ଜୟ ନି କଲେ ବି ନି ହୁଏ ଭଲ। ଦେଖ, ସବୁ ବସିଛନ୍ ସିଆଡ଼େ, ଗୁଟେ ବେଶୀ ସିଆଡ଼େ ଭିଡିଓ ବନଉଛେ। ଫୁଲ୍ କ୍ୱାଲିଟି ଭାଇ। ଉପରକେ ଯାଉଁ, ଉପର ବି ହାଡ଼କେ ଯିବାର ଅଛେ ତେଲ୍, ପୁରା ଉପରକେ ପୁରା ଯିମା, ହେଲା, ସବୁ ଦେଖାମା। ସବୁ ତ ହତାଶ ହେଇକରି ବସି ଦେଇଛନ୍ ଦେଖ। କାଁ କରିବ ଭାଇ, ମତେ ବି ବହୁତ ହଇରାଣ ଲାଗୁଛେ, ଗହଦି ଗଲା, ଗୁଟେ ଗହଦି ଗଲା ବୋଲିକି ସେଟା ଲାଗି ପୁରା ଅଲଗା ସାର୍ଟ ଲଗାନି, ଫୁଲଟା ଲଗେଇଦେନି, ହାଫଟା ଲଗାନି, ଫେର୍ କାଁ କରବ ଭାଇ, ବହୁତ ଗହଦୁଛେ, ହେଲା। ଯୋଉ ଉପରକେ ଯୋଉ, ଉପରକେ ଯୋଉ, ଫଟୋ ଫୁଟା ଗୁଟେ ସୁଟ୍ ହେସୁଁ। କାଁ ଚଢ଼ି ଦେନୁ ନ, ଫଟୋ ଫୁଟା ଇହାଦେ ହେଇ ସାରନୁ, ଏଇଟା ସବୁ ବୁହି ବୁହା କରି ଆମର ଖାନା ପତ୍ର ବସେଇନ, ଆମର ସ୍ପ୍ରାଇଟ୍ ଫ୍ରାଇଟ୍ ବୋତଲ ଏଇଟା ମୁଁ ଧୋଇଛେଁ ସବୁ। ଆର୍ ସେଟା ଚଢ଼ୁଛନ୍ ଆମର ପାର୍ଟି ବାଲେ। ଖଣ୍ଡେ ଦୂର ଅଛେ ନ, ବେଶୀ ଦୂର ନି ନ। ତ ଯୋଉ ସେ ପାହା ବୋଇଲେ କାଁ ପାହା ଗୁଟେ, କେନ୍ ଭଗବାନ ପାହା ଗୁଟେ ବି ଅଛେ ବୋଲଛନ୍। ମୁଇଁ ତ ନି ଦେଖବାର୍ ଥିଲେ କେବେ, କାଁ କେନ୍ ଭଗବାନ ଯିମି ନି ଜାନବାର୍। ତ ଯୋଉ ଦେଖମା ସେନ କେନ୍ତା ଅଛେ କେନ୍ତା ଯେ। ତ ଫାଇନାଲି ପହଞ୍ଚି ଗନୁ ନ ଆମେ ଯେନ୍ ଜାଗାକେ, ବହୁତ ମେହନତ କେ ବାଦ। ଦେଖି ପାରୁଥିବ, ପୁରା ଉପରକେ ଆସିଗନୁ, ଏଟା ପାଏନ୍ ପୁନା ବି ଉପରେ ଅଛେ। ଆର୍ ତମକୁ ଯେନ୍ ପାହା ବୋଲୁଥିଲି ସେଟା ବି ଅଛେ ଏଇ ଉପରେ। ତ ଦେଖି ପାରୁଥିବ, ଏଇଟା ସେ ପାହା ହେ। ବେଶୀ ବଡ଼ଟା ନାଇଁ ସେ, ଯେନ୍ କହୁଥିଲେ ବଡ଼ଟା ବୋଲିକରି, ସେ ତ ବଡ଼ଟା ନାଇଁ ସେ। ଇନ ପୂଜା ପାଠ ବି କରସନ୍ ଏଇଟା। ଆସିଛୁ, ଆମର ପାର୍ଟି ବାଲେ ସେଟା ଅଛନ୍। ଆର୍ ଏଇଟା ଆମେ ଅଛୁଁ। ତ ସେ ପାହା ଏଟା ଦେଖି ପାରୁଥିବ ଦିଶୁଛେ କି ନି ଯେ, ତମକୁ ଦେଖେଇ ଦଉଛେଁ, ପୁରା ଭଲସେ ଟିକେ ଦେଖେଇ ଦଉଛେଁ ରହ। ହେତେ ଜଣା ପଡୁଛେ ପୁରା ଫାର୍ଷ୍ଟ। ହେଟା ଦେଖି ପାରୁଥିବ, ହଳଦିଆ ଯେନ୍ ଆମର ଯେ ରଙ୍ଗ ରଙ୍ଗ ପଡୁଛେ ସେଟା, ସେଟା ପୂଜା ପାଠ ବି ହେସି, ଯାତ୍ରା ଯୁତ୍ରୀ ସବୁ ହେସି। ତ ଉପରେ ପବନ ବେଶୀ ମାରୁଛେ, ହେଥିଲାଗି ମୋର୍ ଭଏସ୍ ବି ଟିକେ ଭଲସେ ନି ଶୁଭୁଥିବା ବୋଧେ, ମତେ ହେନ୍ତା ଲାଗୁଛେ। ଏଟା ଆମର ପାର୍ଟି ବାଲେ ସବେ, ଆର୍ ଆମର ପତାକା ବି ସିଆଡ଼େ ଲାଗିଛେ। ବହୁତ ଭଲ ଲାଗୁଛେ ଭାଇ, ବହୁତ ଭଲ ଲାଗୁଛେ। ଏତେ ସୁକୁନ ବି, ଏତେ ଦିନ କାମ କରି ଆସିଥିଲୁ, ଏତେ ସୁକୁନ ବି ଲାଗୁଛେ। ଆରୁ ଗୁଟେ ଜିନିଷ ଦେଖେଇ ଦଉଛେ, ଏତେ ଉପରେ କିଏ ଗୁଟେ ଏଇଟା ଆମର ଲାଗି ଅଙ୍ଗୁର ଛାଡ଼ି ଦେଇଛେ ଭଳିଆ ଲାଗୁଛେ ଖାଇବାର୍ ଲାଗି ଆମର ଲାଗି। ତ କେନ୍ତା ଦିଶୁଛେ ଦେଖ ଭାଇ, ଟିକେ ବହୁତ ଭଲ ଲାଗୁଛେ। ଆର୍ କାଣା କହିବି ଭାଇ, କିଛି ବେଶୀ ନି। ସେ ମୀନା ବଜାର ଏନ୍ତା ନି ରହି ନା, ଖାଲି ସବ୍ ଚଢ଼ମା, ପୁରା ଏନ୍ଜୟ, ବହୁତ ଭଲ୍ ଲାଗଲା। ତ ଟିକେ ଛୁନେ ବେଲେ ଇନ ବୁଲା କିଲା କରୁ, ଫଟୋ ସୁଟ୍ ସୁଟା ହେମା ଉପରେ ଆରୁ ଫିର୍ ଯିମା। ଯିମା ବେଲେ ଘରକେ ଯାଇକରି ଫିର୍ ଆମକୁ ବଜାର ଫଜାର ଯିବାର ଅଛେ ବେଲେ ରନ୍ଧା ବଢ଼ା ବି ଆମେ କିଛି ନି କରବାର୍ ତାହେଲେ। ବହୁତ ସୁନ୍ଦର ଭାଇ, ତମକୁ ଟିକେ ଭିଉ ଟିକେ ଦେଖେଇ ଦଉଛେ, ସିନେମାଟିକ୍ ସଟ୍ ଗୁଟେ ଦେଖେଇ ଦଉଛେ। ଆରାମସେ ଦେଖ ହେଲା। ବନେ ବେଲେ ବୁଲାବୁଲି କନୁ, ଫଟୋ ଗୁଟା ସୁଟ୍ ସୁଟା ହେନୁ, ତାପରେ ଆସିଗନୁ। ଏଇଟା ଦେଖି ପାରୁଥିବ, ଆମର ପାର୍ଟି ବାଲେ ଏଇଟା ସବୁ ଏଇଟା ଥଣ୍ଡା ଥୁଣ୍ଡି, କୁରକୁରି କୁରକୁରା ଏଇଟା ସବୁ ବାହାର କଲେନ। ଆରମ୍ଭ ହେଲାନ ଆମର ଥଣ୍ଡା ପିଆ ପୁଇ, ଦେଖି ପାରୁଥିବ ସବୁ ମୁଡ଼େଇକି ଥଣ୍ଡା ପିଉଛନ୍। ତ ଏଇଟା ମିରିଣ୍ଡା ଆନିଥିନୁ, ଆର୍ ଏଇଟା କୁରକୁରି ବିସ୍କୁଟ ଏଇଟା ମାନେ ସବୁ ଅନା ହେଇଛେ। ଏକ ନମ୍ବର ଲାଗୁଛେ, ଏନ୍ତା କେବେ ପାହାଡ଼ ଉପରେ ଏନ୍ତା କେବେ ଏନ୍ଜୟ ନି କରିଥାଏ, ଏତେ ମଜା, ବହୁତ ଭଲ ଲାଗୁଛେ। ତ ଯିମା ଆରୁ ଜାଗା ବେନକେ ବି ଯିମା, ତମେ ଆମର ବ୍ଲଗ୍ କେ ଆଉ ଆମର ଚ୍ୟାନେଲ୍ କେ ଲାଗି ରହିଥିବ, ସବସ୍କ୍ରାଇବ କରବ ଆର୍ କାଣା। ତ ସବୁନିକେ ବୁଲି ଯିମା, ଏନ୍ତା ଦେଖୁଥିବ, ସପୋର୍ଟ ଟିକେ କରବ। କାଣା କହିବି ଭାଇ, ତମକୁ ଦେଖୁଛେଁ ସବୁ ଆଗକେ ଜାଣା ହଉଛେ। ଲାଇକ୍ ସେୟାର କରବ ବୋଲେ। ହଁ। ଲାଇକ୍ ସେୟାର, ସବସ୍କ୍ରାଇବ, ବହୁତ ଟାଇମ୍ କରବ। ହଁ, ସବୁ କରିଦେବ, କାଣା କାଣା ଲାଇକ୍ ସେୟାର ସବୁ ଅଛନ୍। ତ କରିଦେବ। ଏଇଟା ଆମର ଏତେ ପବନ ମାରୁଛେ ଭାଇ, ଏଇଟା ଆମର କୁରକୁରି ଯଦି ସବୁ ଉଡ଼ି ଉଡ଼ା ଯିବାର ବେଲି। କାଇଁ ବେଲେ ବହୁତ ଉପର କିନି ଏଇଟା ପାହାଡ଼ ବନେ ଉପର ଅଛେ, ହେଥିର୍ ଲାଗି ଦେଖି ପାରୁଥିବ, ହେଥିର୍ ଲାଗି ବହୁତ ପବନ ମାରୁଛେ। ସବକର ବାଲ ମାନେ ବି ଜିତା ଜିତା ଉଡ଼ି ଉଡ଼ା ଯାଉଛେ। ତ ଥଣ୍ଡା ଥୁଣ୍ଡି ପିଉଁ ଆରୁ ମିଲମା ତମକୁ ଏଛେନ୍ ଗୋଟେ ହେଲା। ଥଣ୍ଡା ଥୁଣ୍ଡି ସବୁ ପିଇ ପୁଆ ଦେନୁ, ଆମେ ଇହାଦେ ଉତରୁଛୁ ନ, ଦେଖି ପାରୁଥିବ ଏଇଟା ସବେ ଉତରୁଛନ୍ ନ। ତ ଉତରୁଛୁ, ଘରେ ଭାତ ତୁନ ବି ନି ରାନ୍ଧବାର୍, ତାହେଲେ ଇହାଦେ ଗଲେ ଭାତ ତୁନ ରାନ୍ଧମୁ, ଖାନା ପିନା କରମୁ, ଚୁନେ ରେଷ୍ଟ ନେମୁ, ତାପରେ ଫେର୍ ବଜାର ଗଲେ ଯାଏ ଆଜି ତୁନ ଶାଗ ସବୁ ଆନାଉନି କରବାର ଅଛେ। ତ ଦେଖ ଆମର ବାଲେ ସେଟା ଉତରୁଛନ୍ ପୁରା ଭାଇ, ପୁରା ଏତେ ଭଲ୍ ଲାଗଲା କି ନି ଅଡୁଆଟା ଯେନ୍ତା ବୋଲେ ବହୁତ ସୁନ୍ଦର ନଜାରା ମାନେ ଅଛେ ଆର୍ ବହୁତ ଭଲ୍ ଲାଗଲା। ବହୁତ ଖାଲ ଅଛେ, ଏଇଟା ବି ଦେଖି ପାରୁଥିବ, ଉତରିବାଟା ବି ମହାନ ମୁସ୍କିଲ ହେ। ଓ, ଓରେ ଭାଇ ସାହବ, ମହାନ ମୁସ୍କିଲ ହେ ଭାଇ ରେ। ଦେଖୁଛନ୍, ଏଇଟା ଆସିଛୁ। ତ ଉତରୁ, ପୁରା ତଲକେ ଉତରୁ। ଆରୁ ବାଦ ବାଦ ରନ୍ଧା କର୍ମା, ବ୍ଲଗ ରେ ଜୁଡ଼ି ତ ପୁରା ବଜାର ବଜାର ବି ଯିବାର ଅଛେ, ସବୁ ଦେଖାମା ହେଲା। ଫୁଲ୍ ବ୍ଲଗ ଏଇଟା, ଆରାମ ସେ ରହ, ସବେ ରେଡି ଅଛନ୍। ତ ଯୋଉ ପୁରା ତଲକେ ଗଲେ ମିଲମା ନ, ଭିଡିଓ ନି ମନ, ତଲକେ ଗଲେ ମିଲମା ହେଲା। ଚଢ଼ି ଚୁଡ଼ା କରି ପୁରା ଘରକେ ପଲେଇ ଆଇନୁ ନ, ପୁରା ତଲକେ ଏଇଟା ଇହାଦେ ଗାଧି ଯାଉଛୁଁ। ମୋର୍ ପ୍ୟାଣ୍ଟ ସାର୍ଟ ଟିକେ ବି ଏଇଟା କାଚବାର ଅଛେ, ମଇଲା ହେଇଯାଇଛେ। ତ ଯାଉଛୁଁ ସେ ଫ୍ୟାକ୍ଟ୍ରି କେ, CST factory, ସେନ ତ ଗାଧସୁଁ, ଜାଣିଥିବ ମୋର୍ ଇନଷ୍ଟାଗ୍ରାମ ଯେନେ ମାନେ ମୋର୍ ଭିଡିଓ ଦେଖଛ ବୋଲେ ଜାନିଥିବ। ତ ଯାଉଛୁଁ ସେନ ଗାଧମୁ ଆରୁ ପଲେଇ ଆଇମୁ, ଅଧା ତ ଭାତ ରନ୍ଧା କରିଛନ୍ ଆରୁ ଆମେ ଅଧା ଯାଏସୁଁ, ଗାଧି ଗୁଧା କରି ପଲେଇ ଆସମୁ। ଦେଖି ପାରୁଛ, ଏଇଟା ସେ ରାସ୍ତା, ଇଆଡୁ ଯାଏସୁଁ। ତ ଯୋଉ ଆମେ ଗାଧମା ଅଧା ଲୋକ୍, ଅଧା ଲୋକ୍ ରାନ୍ଧବେ, ତାପରେ ଖେକୁଆ କରି ଫେର୍ ଛନେ ରେଷ୍ଟ ନେମା, ଫେର୍ ବେଲୁ ଆଡେ ଫେର୍ ବଜାର ଯିବାର ଅଛେ ତ। ସେଥିର୍ଲାଗି ଟାଇମ୍ ବି ବନେଇ ଗଲାନ, ଟାଇମ୍ କେତେ ବାଜିଲାନ? କେତେ ବାଜିଲାନ? 12-1 ବାଜିଗଲାନ। 12-1, ହଁ, 12-1 ବାଜିଗଲାନ। ଫେର୍ ଇହାଦେ ରନ୍ଧାବଢ଼ା କରିକରି, ଖାନା ପିନା କରିକରି, ଫେର୍ 5 ବଜେ ଆଡେ ଆମକୁ ଯିବାର ଅଛେ, ଏନକେ ବଜାରକେ ଯିବାର ଅଛେ। ତ ବନି ରହି ତ, ଯିମା ବଜାର ବି ଦେଖମା କେନ୍ତା କେନ୍ତା ରେଟ୍ ରୁଟା କେତେ କେତେ କାଣା କାଣା ଅଛେ ଯେ। ତ ଯୋଉ ଗାଧା ଗାଧା କର୍ମା, ପ୍ୟାଣ୍ଟ ସାର୍ଟ ବି ଟିକେ ଛଣାବା ଅଛେ, କାଁ କରବ ଭାଇ, ଛଣାବା ପଡ଼ବା ନ। ଚଲ। ତ ବଜାର ଲାଗି ବାହାରି ଗଲୁନ, ଯେନ୍ତା କି ଆମେ ବେଲେ ଇହାଦେ ବାଜିଛେ, କେତେ ବାଜିଛେ? 5 ବାଜିଗଲାନ। ଆମେ ଶୋଇନୁ, ଛନେ ବେଲେ ଖାନା ପିନା କରିକିରି ଇହାଦେ ବଜାର ବାହାରିଛୁଁ। ତ ଏଇଟା ବସିଛନ୍ ଦାଦା, ଆର୍ ମୁଇଁ ଏଇଟା ଇନ ଅଛେଁ। ତ ସିଆଡୁ ଅଟୋ ଗୁଟା ଆସବା, ଆସଲେ ଫେର୍ ଯିମା। ତ ଚାଲ, ଅଟୋ ବସ୍ ଯେନ୍ଟା ଆଏବା ବେଲେ ବସ୍ ତେ ଆଏବା ବେଲେ ବସ୍ ତେ ଯିମା, ଅଟୋ ଆଏବା ବେଲେ ଅଟୋ ତେ ଯିମା। ତ ଯୋଉ ଚାର୍ ଲୋକ୍ ଯାଉଛନ୍, ଆରୁ ତିନ୍ ଲୋକ୍ ଅଛନ୍, ରନ୍ଧାବଢ଼ା ସେମାନେ କରୁଥିବେ। ତ ମିଲମା, ଚାଲ ଅଟୋ କି ବସ୍ ତେ। ବସିଗଲୁନ, ଦେଖିପାରୁଥିବ ସବେ ଆରାମସେ ବସିଛୁ, ବଜାରେ ବସିଛୁ ଏଇଟା। ତ ବହୁତ ମୁସ୍କିଲ ହଉଛେ ଭାଇ, କ୍ୟାମେରା ମୋବାଇଲ ଧରବାର୍ ଲାଗି ଟିକେ ଖାତି ଯିବା, ପଡ଼ି ପୁଡ଼ା ଯିବା ବୋଲି ଡର ଲାଗୁଛେ। ତ ଚାଲ ଯୋଉ ପହଞ୍ଚୁ ଏନକେ, କେତେ ରେଟ୍ କାଣା କାଣା ଅଛେ ଯେ ପଚରା ପଚରି ସବୁ କର୍ମା। ଚାଲ। ତ ଆଲୁ ଉଇଲ୍ ଘିନାଘୁନି ଚାଲିଛେ, ଆସିଗନୁ ନ ଆମର ବଜାର ନିକେ। ତ ଦେଖିପାରୁଥିବ ଏଇଟା ସବୁ ଘିନାଘୁନି ସରିଗଲାନ। ଏଟା ଆମେ ଆଲୁ ଆରୁ ଉଇଲ୍ ଆରୁ ଏଇଟା ନେନୁ। କାଣା ଲେସୁନ୍, ଆଲୁ, ଉଇଲ୍ ଆର୍ ଲେସୁନ୍ ନେନୁ। ଆର୍ ଅଲଗା ତ ଫେର୍ ନେମୁ। ଆମର୍ ପତାଲି ନେବାର୍ ଅଛେ, ଦୁକାନ ସାମାନ ବି ନେବାର୍ ଅଛେ। ତ ଯୋଉ ଏଇଟା ସିମଲା ମିର୍ଚା କାଣା କାଣା ବି ନେମୁ। ତ ସବୁ ଘିନି ଘୁନା କରି ଦେଖୁଛେଁ ତମକୁ ଦୁକାନ ସାମାନ ଘିନଲା ବେଲେ। ତ ଚାଲ ଯୋଉ ଚାଲିଛେ ଆମର ଘିନାଘୁନି, ଏଇଟା ଦେଖିପାରୁଥିବ ଦୁକାନ ସାମାନ ସବୁ ଘିନାଘୁନି ଚାଲିଛେ। ତ ଏଇ ଦୁକାନ କେ ଆସ, ଯେବେ ବି ଆସବ, ଘିନି ଘୁନା ବି ଆସବ ଏଇ ଦୁକାନ କେ। ତ ଆମର ଏଇଟା ଅଛେ ଦୁକାନ କିନ, ଆମର ବସ୍ ଷ୍ଟାଣ୍ଡ ରୁ ସିଧା ଆଗକେ ଅଛେ, ବସ୍ ଷ୍ଟାଣ୍ଡ ରୁ ସିଧା ଆଗକେ ଅଛେ ଏଇଟା। ତ ଆସବ ବେଲେ ଏଇଟା ଘିନାଘୁନି କରବ, ସବୁ ଆମର ସାମାନ ପତର ସରିଗଲାନ। ତ ଚାଲ ଘରକେ ଗଲେ ମିଲମା। ଆମର ଦୁକାନ ସାମାନ ବି ସବୁ ସରି ସୁରା ଗଲାନ ଘିନବାରଟା। ତ ଏଇଟା ଦେଖିପାରୁଥିବ ସବୁ ବଇଛନ୍, ଏଇଟା ନବୀନ, ଏଇଟା ମାନେ ସବୁ ଯାଇଛୁଁ, ଚାର୍ ଲୋକ୍ ତ ଆସିଛୁଁ, ସବୁ ସରିଗଲାନ। ଇହାଦେ ଯୋଉ ଘରକେ, ଘରକେ ଯିମା, କାଁ କର୍ମା, ରନ୍ଧା ବଢ଼ା କର୍ମା। ତ ବ୍ଲଗ କେ ଇନ ଏଣ୍ଡ କରୁଛେଁ ନ। ମିଲମା ଗୁଟେ ନୂଆ ବ୍ଲଗରେ। ତ ବାଏ ବାଏ।